ତ ଶୁଭ ସକାଳ, ସମସ୍ତଙ୍କୁ ନମସ୍କାର। ବିମଲ ଡେଲି ଲାଇଭ୍ ଓଡ଼ିଆ ବ୍ଲଗ୍‌ରେ ଆଜି ଆପଣଙ୍କୁ ଗୁଟେ ନୂଆ ଜାଗାକେ ନେଇ ଯାଉଛେଁ, ଆସୁନ୍ ଦେଖମା। ତ ଏଇ ଜାଗାରେ ରହିଛନ୍ ଜଣେ ବାବା ଆମର୍, ବହୁତ ଦିନର୍ ଡେଭଲପ୍ କରିଛନ୍ ଗଛ ଲତା, ଆପଣଙ୍କୁ ତ ଦେଖଉଥିଲି ସବୁ ଜିନିଷ। ତ ତାଙ୍କର ଇ ଉପରେ କାଣା ଅନୁଭୂତି ଅଛେ ସେ କହେବେ, ଆସୁନ୍ ତାଙ୍କର୍ନୁ ଶୁଣମା। ହଁ ବାବା, ଇନେ ଆପଣ କେତେ ଦିନ ହେଲାନ ଇନେ ରହିଲେନ, ଆଉ ଇ ପରିବେଶଟା ଆପଣଙ୍କୁ କେନ୍ତା କାଣା ଲାଗୁଛେ ଟିକେ ତ କହେବେ। ହଁ, ହେଲା ବାପା, ମୁଇଁ 5 ବଛର ହେଲାନ ଆଇଲିନ। ହଁ। ଆଇଲିନ ଯେ ହେନ୍ତା ଉଛନା ତଲେ ରହି ରହି ମୋର୍ ଦିନ ଯାଉଛେ। ହଁ, ହଁ, ହଁ। ଗୁରୁ ବୁଢ଼ାଙ୍କର ଗୁଟେ ଧୁନି ଘରଟେ ହେଲେ ବାବୁ ମୋର୍ ହେତା। ହଁ। ମୋର୍ ଆର୍ କିଛି ନାଇଁ, ଧୁନି ଘରଟେ ଖାଲି। ଇନେ ତ ଆଗରୁ ତ ଆପଣ ନାଇଁ ଆସବା ଆଗରୁ ତ କିଛି ହେତେ ନାଇଁ, ଭଲ୍ ବି ହେଇଥାଇ ଜାଗା। ହଁ। ଆଉ ଆସଲା ପରେ ଟିକେ ସୁଧରିଛେ, ଯେନ୍ଟା କି ଇଟା ଇ ଜାଗା ମାନେ ଗଛ ଲତା ଲଗେଇକିରି ଆପଣ ସବୁ ଇଟାକେ ପୁରା ସବୁଜ ବନାନୀ କରିଦେଇଛନ୍। ହଁ। ତ ଆପଣଙ୍କୁ ଆର୍ ଟିକେ କେନ୍ତା କଲେ କାଣା ଇ ଜାଗାଟା ଆଉ ଟିକେ ଭଲ୍ ଲାଗି ପାରତା ଆପଣଙ୍କର ହିସାବେ? ମତେ ଗୁରୁ ବୁଢ଼ା ଇଟା ମତେ କହିଛନ୍ ତ ଇଟା ଟିକେ ଭଲ୍ କରି ହେଲେ ଧୁନି ଘରଟେ ତାକର୍ ଦରକାର। ତମର ଡିମାଣ୍ଡ ଖାଲି ଗୁଟେ ଧୁନି ଘରଟେ ଅଛେ, ଖାଲି ନାଇଁ? ଧୁନି ଘରଟେ ବାପା। ହଁ, ହଁ, ହଁ। ବାବାଙ୍କର ଧୁନି ଘରଟେ ହେଲେ ମୋର୍ ସରିଲା। ନାଇଁ, ଏତେ ଜିନିଷ ତ ହେଇପାରିଲା, ଧୁନି ଘର ଗୁଟେ କିଛି ବଡ଼ କଥା ନୁହେଁ। ହଁ। ଭଗବାନଙ୍କର ଆଶୀର୍ବାଦ ସେଟା କାହା ଉପରେ ସେ ଦେବେ, ଗୁରୁ ବୁଢ଼ାଙ୍କର ଆଶୀର୍ବାଦ। ହଁ, ତ ହେଇଯିବା ବାବା, ହେଇଯାଇଛେ। ବହୁତ ଭଲ୍। ଇନକେ ଆସୁନ୍, ବୁଲି ଆସୁନ୍, ଆପଣ ଭଗବାନଙ୍କର ଦର୍ଶନ ପାଇବେ ଆଉ ଇ ନିଆରା ଦୃଶ୍ୟ ମାନେ ବି ଆପଣ ଦେଖିପାରବେ। ପାହାଡ଼ି ଅଞ୍ଚଳ ଉପରେ ଭଗବାନଙ୍କର ଶୋଭା ପାଉଛେ। ଯାହା ବି ହଉ, ବହୁତ ବର୍ଷ ଆଗରୁ ଇ ପାଣ୍ଠିକେ ଆସିଥିଲା ସରକାରଙ୍କ ସହାୟତା, ଆଉ ସେଟା ଗୁଟେ ମନ୍ଦିର ହେବାର୍ ଲାଗି, କିନ୍ତୁ ଆଜି ପର୍ଯ୍ୟନ୍ତ ସେଟା କମ୍ପ୍ଲିଟ୍ ନାଇଁ ହେଇପାରି। ଆଉ ଇଥର ଏଟା କମ୍ପ୍ଲିଟ୍ ହେଇଯିବା ଭଳିଆ ଦିଶୁଛେ। ପ୍ରାୟତଃ ଭଲ୍ କାମ ଚାଲିଛେ, କାମ ବି ସ୍ପିଡ଼ରେ ହେଇଛେ। ଆଉ ଦେଖୁନ୍ କେତେ ନିଆରା ଢଙ୍ଗରେ ଏଇଟା ତିଆରି କରାହଉଛେ, ବହୁତ ବଢ଼ିଆ ସୁନ୍ଦର ଦିଶୁଛେ। ଇଟା ଉପରେ ଯେନ୍ଟା ଆମର କହେସନ୍ ଛାତ ପଡ଼ି ସାରିଲାନ, ଖାଲି ତାହାକେ ପ୍ଲାଷ୍ଟର କରିକିରି ତାର୍ ମୁଣ୍ଡି ମାରଲେ ମନ୍ଦିରଟା କମ୍ପ୍ଲିଟ୍ ହେଇଯିବା। ଦେଖୁନ୍ କେତେ ବହୁତ ବଢ଼ିଆ ଭିଉ ଦିଶୁଛେ, ଭଲସେ ପୁରା ଭଲ୍ କାରିଗର ବନେଇଛନ୍ ବି। ପାହାଡ଼ ଉପରକେ ଯେନ୍ଟା ଆପଣମାନେ ଦେଖି ବି ପାରୁଥିବେ ଭିଉଟା। ଉପରକେ ଯେନ୍ଟା ଅଛେ, ଉପରେ ବି ମହାପ୍ରଭୁ ଅଛନ୍, ଯେନ୍ଟା ଗୁରୁବୁଢ଼ା ମହାପ୍ରଭୁ, ଆଉ ଆମର ଇ ଅଞ୍ଚଳର ଇଷ୍ଟ ଦେବତା, ସେ ଉପରେ ଶୋଭା ପାଇସନ୍, କିନ୍ତୁ ତାଙ୍କୁ ତଳେ ତ ପୂଜା କରିଦେସନ୍, ଯିଏ ଉପରକେ ଯାଇ ନାଇଁ ପାରେ। ବାକି ସବୁ ସଂକ୍ରାନ୍ତିକେ ସଂକ୍ରାନ୍ତି ଉପରକେ ଯାଏସନ୍, ଆଉ ଉପରେ ମହାପ୍ରଭୁ ପୂଜା ପାଏସନ୍। ଇଟା କେତେକ ଶ୍ରଦ୍ଧାଳୁ ଭକ୍ତମାନଙ୍କର ଇଏରୁ ଟିକେ ପାଉଚ କେତେଟା ଏଟା ହେଇଯାଇଛେ, ଆଉ ଉପରକେ ବାକି ରହିଯାଇଛେ ମ୍ୟାକ୍ସିମମ୍, ଆସ୍ତେ ଆସ୍ତେ ହେଇଯିବା ବୋଲି ଆଶା ଅଛେ। ଆର୍ ଲୋକମାନେ ବି ମାନୁଛନ୍, ଭକ୍ତି କରୁଛନ୍, ତେଣୁକରି ବାକି ଟିକେ ସରକାରର ଟିକେ ଦୃଷ୍ଟି ଟିକେ ବହୁତ କମ୍ ପଡୁଛେ ଆମର ଇ ଅଞ୍ଚଳକେ, ନାହେଲେ ଇଟା ହୁଏତ ପୂର୍ବାଞ୍ଚଳର ହେଇଥିଲେ ବହୁତ ଆଗକେ ପଲାତାନ ଇ ଜାଗାଟା। ଏନ୍ତା ଫେମସ୍ ଜାଗା ମାନେ ପୂର୍ବାଞ୍ଚଳରେ ବହୁତ ପୁରା ତୀକ୍ଷ୍ଣ ପୁରା ଆଗକେ ପଲଉଛେ, କିନ୍ତୁ ପଶ୍ଚିମ ଓଡ଼ିଶାକେ ହେତ୍କି ଦୃଷ୍ଟିପାତ ସରକାର ନାଇଁ କରବାର୍। ତ ଭାଇ, ତମର ନାଁଟା କାଣା? ହଁ, ଇ ଜାଗା ନାଁ ଇଟା କେନ୍ ଗାଁ, ଇଟା କେନ୍ କାଣା ହଉଛେ? ଗାଁ ହଉଛେ ଇଟା। ଏଟା ଗୁରୁଗୁଡ଼ା। ଏଠି ଆମର ଗୁଟେ ଶିବ ମନ୍ଦିର ବି ଅଛେ, ଯେନ୍ଟା କି ଆମର କାଣା କି ରାମେଶ୍ୱର ବାବା ବୋଲିକିରି। ଏବେ ଗୁଟେ ଏଇନା ଏଟା ତିଆରି ଚାଲୁଛେ, ପଇସା ଆସିଛେ ଗଭର୍ଣ୍ଣମେଣ୍ଟ ଥରରୁ। ହଁ, ହଁ। ଆରୁ ସବୁ ସଂସ୍ଥା ତ ଠିକ୍ ଇନ ଚାଲିଛେ। ବହୁତ ଦୂର ଦୂରାନ୍ତରୁ ବି ଭକ୍ତମାନେ ଏଠିକି ଆସୁଛନ୍। ଖାଇବାର ପିଇବାର ସବୁ ତାମାନେ ସଂକ୍ରାନ୍ତି ଦିନ ହଉ ବା କି କେନ୍ ପୁନି ହଉ, ଇଟା ମାନକୁ ତାମାନେ ଖାଇବାର ପିଇବାରକେ ଭଲସେ ଦିଆଦୁଇ କରିକିରି ଯେନ୍ ଭକ୍ତ ଆଇଲେ ବି ତାମାନେ ଫିରବାର ନାଇଁ ଜାଗାରୁ, ଖାଇକିରି ପ୍ରସାଦ ମୁଠେ ଆରାମସେ ଘରକେ ଯାଉଛନ୍। ସମସ୍ତଙ୍କୁ ବିଶେଷ ବିଶେଷ ଧନ୍ୟବାଦ। ଏନ୍ତା ମୋର୍ ଭିଡ଼ିଓକେ ଭଲ ପାଇବା ଦଉଥାଉନ୍ ଆଉ ଭିଡ଼ିଓକେ ଲାଇକ୍, ସେୟାର, କମେଣ୍ଟ।